Hello friends, good evening. ସନ୍ଧ୍ୟା ଟାଇମ୍ ଏଇଟା, ପୁରା ରାତି ନି ହେବାର୍ ତାଲି, ବେଶୀ ବି ଅନ୍ଧାର ନି ହେବାର୍ ତାଲି। ତରକାରୀ ବନଉଛୁଁ। ଆଉ ଇଟା ବିହିଡ଼ାନ୍ ଛତିର ଭଜା ଅଛେ। ଛତି ଛତି ଚାଲିଛେ କାମ୍ ଆଜି ଆମର୍। ଇଟା କାକୁଡ଼ି କଟା ହେଇଛେ ସାଲାଡ ଲାଗି, ରାତି ଲାଗି। ଦେଖୁନ୍, ଛତିର ତରକାରୀ, ଆଉ ଇଟା ଫେର୍ ଛତି ଅଛେ ତାଲି। ଆମର୍ ଘରେ ଇଟା ବହୁତ ଛତି ଅନା ହେଇଥିଲା, ତ ଚାଲିଛେ ରନ୍ଧା ବଢ଼ା। ତ ମୁଇଁ ଟିକେ ଆପଣମାନକର୍ ସାଙ୍ଗେ ଇଟା ସେୟାର କରିଦଉଛେଁ। ଆଉ ଇଟା ଅଧା ଛତି କାଢ଼ି ଦଉଛୁଁ। ଇହାଦେ ଟିକେ ଗୁରସ୍ ଏଡ୍ କରମୁ ବେଲେ ମୋର୍ ଭାଇ ଆର୍ ମୋର୍ ଭାଇବକେ ଗୁରସ୍ ଏଡ୍ କଲେ ଭଲ୍ ନି ଲାଗେ ବୋଇଲେ, ବେଲେ ହେଥିର୍ ହେଟା ତାକର୍ ଲାଗି କାଢ଼ିଦେନୁ। ଆଉ ଇହାଦେ ଗୁରସ୍ ଟିକେ ଏଡ୍ କର୍ମା। ମତେ ଟିକେ ଗୁରସ୍ ଏଡ୍ କଲେ ବେଶୀ ଭଲ୍ ଲାଗ୍ସି, ପୁଆଲ୍ ଛତିରେ ବୋଲୁନ୍ ତ। ତ ହେଥିର୍ ଲାଗି ଇଟା ଗୁରସ୍ ଟିକେ ଏଡ୍ କରିଦେନା। ଟେଷ୍ଟି ଟେଷ୍ଟି ଛତି ବନିଯିବା ଆମର୍। ବହୁତ ଟେଷ୍ଟି ଲାଗ୍ସି ଛତି। ଆପଣମାନଙ୍କୁ କେନ୍ତା ଲାଗ୍ସି ବତାବେ ମତେ। ଛତି ତ ସମସ୍ତଙ୍କୁ ଭଲ୍ ଲାଗୁଥିବା ନା? ହଁ, ଆଉ ଦେଖୁନ୍, ଇଟା ଆମର୍ ଛତି ତରକାରୀ ବସିଛେ, ଆଉ ଭଜା ବି ଟେଷ୍ଟି ହେଇଛେ। ଦେଖୁନ୍, କେତେ ପୁରା କଢ଼ କଢ଼ ଆନିଥିଲେ ଆମର୍ ବେହେରା ଆଜ୍ଞା, ପୁରା କଢ଼ ମାନେ, ବହୁତ ଟେଷ୍ଟି ଲାଗୁଥିଲା ଭଜା ବି। ଆଉ ଇଟା ମୋର୍ ଭଉଣୀ ଗୁରସ୍ ଗରମ କରବା, କ୍ରିସ୍ ଲାଗି। ଗୁରସ୍ ବିସ୍କୁଟ ଖାଇମି ବଏଲା, ବେଲେ ହେଟା ତାର୍ ଲାଗି ଗୁରସ୍ ଗରମ କରାହେବା। ଆର୍ ଇଟା କାଣା ଗୁଟେ ବନାମୁ ବୋଲୁଥିନି ବେଲେ ମୋର୍ ଭାଇବ ମିସିଙ୍ଗା ପତର୍ ଆନିଥିଲେ। ଦେଖୁନ୍। ଆଉ ଇଟା ମୋର୍ ଭଉଣୀ ଗୁରସ୍ ବିସ୍କୁଟ ଦେମି ବୋଲି କ୍ରିସ୍‌କେ ବନଉଛେ, ଗୁରସ୍ ବିସ୍କୁଟ ଖାଏବା ବେଲେ। ଆଉ ଇଟା ମୋର୍ ମା ଆଲୁ ଧୁଉଛନ୍, ଆଲୁ ସିଝାମା ଆମେ। ଆକ୍ଚୁଆଲି ସକାଲେ ମସଲା ବରା ବନା ହେବା, ବିରି ବରା, ମସଲା ବରା ସବୁ ଆପଣମାନେ ଦେଖିବେ, ଆପଣମାନକର୍ ସାଙ୍ଗେ ସେୟାର କରମି। ତ ହେଥିର୍ ଲାଗି ଇଟା ସିଝଉଛୁଁ। ବେଶୀ ଟିକେ ଆମେ ସମସ୍ତେ ଅଛୁ ନା ତିନି ଜଣ, ତ ହେଥିର୍ ଲାଗି ବେଶୀ ଟିକେ ସିଝଉଛନ୍ ମୋର୍ ମା। ଆଉ ଇଟା ଦେଖୁନ୍, ଚାଲିଛେ କାମ କୁମା, ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ବୋଲି, ଖୁସ୍ ଥିବେ ବୋଲି। ଆମେ ଭଲ୍ ଅଛୁଁ, ଖୁସ୍ ଅଛୁଁ। ଆଉ ଆଜି ଇଟା ସକାଲୁ ସକାଲୁ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଲି ଭାବଲି। କେନ୍ତା ଅଛନ୍? ସକାଲୁ କାଣା କରୁଛନ୍ ଯେ କମେଣ୍ଟ କରବେ, ବତାବେ। ବ୍ରେକଫାଷ୍ଟରେ କାଣା ବନିଛେ ଯେ ବତାବେ। ଆଉ ଆଜି ଆମେ ଆମିଲ୍ ବନାମା, ମହି ଆମିଲ୍। ମହି ଆପଣମାନେ ଜାନିଛନ୍, ମହି କେନ୍ଥିରୁ ମିଲସି ଯେ? ଆମେ ଯେନ୍ ସର୍ ରଖସୁଁ, ସର୍‌କେ ଗ୍ରାଇଣ୍ଡିଙ୍ଗ କରିଦେସୁଁ ଘି ଯେନ୍ ବନାବାର୍ ଲାଗି, ତାପରେ ଯେନ୍ ଗୁରସ୍ ବାଗିଟା ରହିଯାସି, ହେଟାକେ ଆମେ ମହି ବୋଲସୁଁ। ଆମର୍ ଇଆଡ଼େ ମହି ବୋଲସୁଁ, ଆପଣମାନଙ୍କର ଆଡ଼େ କାଣା ବୋଲସନ୍ ଯେ ବତାବେ ମତେ। ଅଧା ଲୋକ୍ ହେଥିରେ ଚକୁଳି ବି ବନାସନ୍, ଚାଉଲ୍ ବାଟି କରି, ଉଷୁନା ଚାଉଲ୍, ଅରୁଆ ଚାଉଲ୍‌ର ପିଠଉ ଗୁରେ ମିଶେଇ କରି। ଆଉ ଆମେ ବାକି ମହି ଆମିଲ୍, ଦହି ଆମିଲ୍ ଯେନ୍ତା ନି ବନାସନ୍ କେଁ, ହେନ୍ତା ମହିର ଆମିଲ୍ ବହୁତ ଟେଷ୍ଟି ଲାଗ୍ସି, ପୁରା ପୁରି ବଢ଼ିଆ ଲାଗ୍ସି। ପୁରା ଦେଶୀ ସମ୍ବଲପୁରିଆ। ଆମର୍ ଇଆଡ଼େ ପଶ୍ଚିମ ଓଡ଼ିଶା, ମୁଇଁ ଅଲଗା ଆଡ଼େ ବନାସନ୍ କି ନି ଯେ କହି ନି ପାରେ, ବାକି ଆମେ ଛୋଟ୍ ଦିନୁ ମୋର୍ ମା ଯେଭେ ବି ଘି ବନାସନ୍, ହେତାର୍ ମହିର ଆମିଲ୍ ବନାସନ୍। ତ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ମହି ଆମିଲ୍ ସେୟାର କରସି ଆଜକା ବୋଲିକରି। ଦହିର ଆମିଲ୍ ତ ଥରେ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ମୋର୍ ସାଙ୍ଗ ଗୁଟେ ମତେ ସବୁବେଲେ କହେସି, ଲେଥା ସେୟାର କରବୁ ବୋଲି ଯେ, ମୁଇଁ କର୍ମି କର୍ମି ବୋଲୁଛେଁ, କରି ନି ପାରବାର୍। କେଭେ ଗୁଟେ ଲେଥା ସେୟାର କର୍ମା ଆମେ, ଆମିଲ୍ ଯେନ୍ ବୋଲସନ୍ ଯେ ପୁରା ଟ୍ରେଡିସନାଲ୍ ଆମିଲ୍। ତ ଆଜି ଆମେ ମହିର ଆମିଲ୍ ବନାମା, କାଣା ଭଜା ଭୁଜି କର୍ମା, ଏନ୍ତା ଆମିଲ୍ ତୁନ୍ ଖଟା ଖୁଟିରେ ଭଜା ଭୁଜି ଭଲ୍ ଲାଗ୍ସି। କଙ୍କଡ଼ୋ କୁକୁଡ଼ା ତ ମିଲୁଛେ, କଙ୍କଡ଼ୋ କୁନ୍ଦ୍ରୁ ଭଜା ଭୁଜି ବନାମା, ଯାହା ଦେଖମା, ମୁଇଁ ଭଲସେ ନି ଡିସାଇଡ୍ କରବାର୍। ଇଟା ସକାଲୁ ସକାଲୁ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଲି ଭାବଲି ତ, ବେଲେ ଦେଖମା କାଣା ଭଜା ଭୁଜି କର୍ମା ଯେ। କୁନ୍ଦ୍ରୁ, କଙ୍କଡ଼ୋ ସବୁ ଅଛେ, ବହୁତ ସାରା ପରିବା ଅଛେ। ତ ମହି ଆମିଲ୍ ସାଙ୍ଗେ ଭଲ୍ ଲାଗ୍ସି ଭଜା, ଆଉ ମାଛ୍ ଭଜା ଭୁଜି ହଉଛେ ବେଲେ ତ ଆହୁରି ଟେଷ୍ଟି ଲାଗ୍ସି। ଆଉ ଏନ୍ତା ପାଗରେ ମସ୍ତ ଲାଗ୍ସି। ତ ଚାଲୁନ୍, ବେଶୀ କଥା ନି ହଉନ, ଯିମା କିଚେନ୍‌କେ, ଆମର୍ ଆମିଲ୍ ତୁନ୍ ବନାମା। କଡି, ମାଖନ୍, ବାଇଗନ୍ ଦେଇକରି ବନାମା। ଆପଣମାନଙ୍କର ଠାନେ ମୂଲା, ସାରୁ ଥିଲେ ପକାବେ। ମୁଇଁ ସାରୁ ଜାନିକରି ନି ଆନବାର୍, ଆପଣମାନେ ତ ଜାନିଛନ୍ ମୋର୍ ଖାସିଟା କେତେ କଷ୍ଟେ ଟିକେ ଠିକ୍ ହେଇଛେ, ହେଥିର୍ ଲାଗି। ଆଉ ଆମିଲ୍ ଖାଇଲେ ବି ଖାସି ହେବା। ବେହେରା ଆଜ୍ଞା ନି ଖ ଆମିଲ୍ ଉମଲା ବୋଲଛନ୍ ଯେ ମତେ ମନ୍ ଲାଗୁଛେ। କାଁ କର୍ମା, ଗାଲି ଗୁଲା ଖାଇଲେ ବି ମୁଇଁ ଟିକେ ଖାଇଦେସି ଆମିଲ୍ ଜିମିଲ୍, ମତେ ମନ୍ ଲାଗ୍ସି। ତ ଚାଲୁନ୍ ବନାମା ଆର୍ ଖାଏମା, ଏନ୍ଜୟ କର୍ମା। ଆପଣମାନେ ବି ଆସୁନ୍ ମୋର୍ ସାଙ୍ଗେ, ମହି ଆମିଲ୍ ବନାମା। ଇଟା ସକାଲ ହେଇଗଲାନ, ଦେଖୁନ୍ ଆମର୍ ମସଲା ବରା ବନା ହଉଛେ, ଏଟା ହେତ୍କି ଛନା ସରଲାନ। ଆଉ ଏଟା ପିଠଉ ଅଛେ ଟିକେ, ସରୁଥିଲାନ ସବୁ ବନାବୁନି, ମସଲା ବରା, ବିରି ବରା ଆଉ ପକୁଡ଼ି ଫେର୍ ବନା ହେଇଥିଲା। ଚାଲିଛେ, ବହୁତ ସାରା ଆଇଟମ୍ ବନା ହେଇଥିଲା। ଇଟା ବିରି ବରା ଦେଖୁନ୍, ଆଉ ଇଟା ତାର୍ ପୁର, ଯେନ୍ ମସଲା ବରାର ଷ୍ଟଫିଂଟା, ଆଲୁ, ବାଦାମ ଆଉ ମିସିଙ୍ଗା ପତର୍ ସବୁ ଦେଇକିରି ବନେଇଥିନୁ। ଆଉ ଇଟା ହଉଛେ ଆମର୍ ପକୁଡ଼ି ଲାଗି ବେଟର, ମୋର୍ ମା ଇଟା ଚିଟକୁଛନ୍, ବନାମା ଇହାଦେ ଆମେ। ଆଉ ଇଟା ଆମର୍ ଚଟନି, ଆଉ ଇଟା ତ ପକୁଡ଼ି ଛାନୁଛୁ, ମୋର୍ ମା ଛାନୁଛନ୍। ଦେଖୁନ୍, ବଢ଼ିଆ ଟେଷ୍ଟି ବାଲା ଭେଜିଟେବୁଲ୍ ପକୁଡ଼ି ଏ। ସବୁ ଭେଜିଟେବୁଲ୍, ମିସିଙ୍ଗା ପତର୍, ଧନିଆ ପତର୍, କଞ୍ଚା ମିର୍ଚା ସବୁ ଦେଇକିରି ବନଉଛୁଁ। ଆଉ ଇଟା ହେଟା ଚଟନି ବନେଇଛେଁ ମୁଇଁ। ଆଉ ଇଟା ବନାମା ଆମର୍ ସୁର୍ଷୋ ବଟା ଯେନ୍ ଦେସନ୍ ଯେ ବେସର୍ ଟିକେ ପକେଇକିରି ବନାମା ଆମର୍ ଆମିଲ୍। ହେତିର୍ ଲାଗି ହେଟା ଶୁଖା ମିର୍ଚା, ଅଦା, ଲେସୁନ୍ ନେଇଯାଇଛୁଁ। ତାପରେ ହେଟା ସୁର୍ଷୋ ଟିକେ ନେଇଛୁଁ ଆମେ, ବେଶୀ ଟିକେ କମ୍ ବାଟ୍ଲେ ନି ହୁଏ ନା ଗ୍ରାଇଣ୍ଡିଙ୍ଗ କରି, ହେତିର୍ ଲାଗି ଚାର୍ ପାଞ୍ଚଟା ଶୁଖା ମିର୍ଚା ସବୁକେ ଗ୍ରାଇଣ୍ଡିଙ୍ଗ କରିଦେଇଛୁଁ। ଦେଖୁନ୍, ଇଟା ହେଇଗଲାନ ରେଡ଼ି ଆମର୍ ପ୍ୟୁରି, ସୁର୍ଷୋ ବେସର୍ ବୋଲୁନ୍। ଆଉ ହେ ପାଖର୍ ଜରିରେ କଡି ଥିଲା ହେଟା। ଆଉ ଇଟା ଭେଣ୍ଡି କାଟିଛନ୍ ମୋର୍ ମା, ଭାଜ୍ମା ଆମେ ଭେଣ୍ଡିକେ ଟିକେ। ଆଉ ଇଟା ମାଖନ୍ ଆର୍ ବାଇଗନ୍ ଦେଖୁନ୍ କାଟି ଦେଇଛେଁ ମୁଇଁ, ଇଟା ବଡ଼ ବଡ଼ କରି କାଟିଛେଁ ଟିକେ। ମତେ ଆମିଲ୍‌ର ମାଖନ୍ ଭଲ୍ ଲାଗ୍ସି ବଡ଼ ବଡ଼ କରି କାଟ୍ଲେ। ଆଉ ଇଟା ଭେଣ୍ଡିକେ ଦେଖୁନ୍ ଭାଜି ଦଉଛୁଁ, ତାବାରେ ଭାଜି ଦଉଛୁଁ। ଆଉ କଡିକେ ଧୁଇ କରି ବି ଇଥିରେ ପକେଇଦେମା, ଭାଜିଦେମା କଡି ଆଉ ଭେଣ୍ଡିକେ, ଏକା ସାଙ୍ଗେ ହେଇଯିବା ହେତିର୍ ଲାଗି। ବେଲେ ବହୁତ ସାରା ଆଇଟମ୍ ବନୁଛେ, ବହୁତ କାମ୍ ବି ଚାଲିଛେ, ତ ଭିଡ଼୍ ଭାଡ଼୍ ଚାଲିଛେ। ହେତିର୍ ଲାଗି ଦେଖୁନ୍ ସବୁଆଡ଼େ ଫେଲି କରି ଅଛେ ଟିକେ କିଚେନ୍‌ରେ ବାସନ୍। ଆପଣମାନେ ଟିକେ ଇଗ୍ନୋର କରବେ ଫ୍ରେଣ୍ଡ ମାନେ। ଇଟା କଡିକେ ବି ଦେଇଦେନାନ, ଭାଜିଦେମା କଡି ଆଉ ଭେଣ୍ଡିକେ ହେନ୍ତା ଅଲଗା ଅଲଗା, ବେଲେ ଇଟା ଜଲ୍ଦି ଝଟପଟ ହେଇଯିବା ହେତିର୍ ଲାଗି। ତ ବନେ ଟିକେ ଡେରି ହେଇଥିଲାନ। ଇଟା ପାଣି ବସେଇ ଦେଇଛୁ ଆମେ, ଆମିଲ୍ ବନାମା ବୋଲି। ପାଣି ଗରମ ହେଲାନ, ପାଣିରେ ତାପରେ ଇହାଦେ ହଲ୍ଦି ପକେଇଦେମା ଆମେ ପହେଲା, ତାପରେ ପନିପରିବା ପକାମା, ହଲ୍ଦି, ନୁନ୍ ସବୁ ପକେଇଦେମା। ଏଦେ ଦେଖୁନ୍, ହଲ୍ଦି ଟିକେ ବେଶୀ ପକେଇଛୁଁ, ବେଲେ ଆମିଲ୍ ବନାମା ନା, ବେଲେ ବେଶୀ ଟିକେ ବନାମା ହେତିର୍ ଲାଗି। ଏଦେ ଦେଖୁନ୍, ଆଉ ଟିକେ ମତେ ହଲ୍ଦିଆ ଦିଶଲେ ଭଲ୍ ଲାଗ୍ସି, ତ ଜହ ଟିକେ ପକଉମା ହଲ୍ଦି ବଇନି, ନାହେଲେ ଆମିଲ୍ ମହି ପକେଇଦେଲା ପରେ ଟିକେ କମ୍ ଫିକା ହେଇଯାଏସି ବେଲେ ମତେ ଭଲ୍ ନି ଲାଗେ। ଆଉ ପାଏନ୍ ତ ଗରମ ଥିଲାନ, ହଲ୍ଦି ପକେଇଦେନା, ତାପରେ ଇଟା ଆମର ଭେଜିଟେବୁଲ୍‌କେ ପକେଇ ଦଉଛୁ, ନୁନ୍ ପକେଇଦେନା ତାପରେ, ଆଉ ଇଟାକେ ଢାବିଦେମା, ସିଝବା ତାପରେ ଇଟା। ଆଉ ଇହାଦେ ଆମର୍ ସୁର୍ଷୋ ବେସରକେ ବି ଦେଇଦେମାନ। ଦେଖୁନ୍, ଇଥିରେ ଫୁଟବା, ଫୁଟିଯିବା ବେଲେ ହେଇଯିବା। ବେସର ତ ନି କଷଲେ ବି ହେସି ସୁର୍ଷୋ, ଆପଣମାନେ ଜାନିଛନ୍। ଆଉ ଢାବିଦେମା, ତାପରେ ଇଟା ସବୁ ସିଝବା। ଆଉ ଇଟା ଦେଖୁନ୍, ଇଟା ଆମର୍ ଗଞ୍ଜରେ ମହି ଅଛେ। ଏଦେ ଇଟା ମୋର୍ ମା ମହି ଟିକେ ମିଶେଇ ଦଉଛନ୍, ହାତେ ଭଲ୍ କରି ଫେଣ୍ଟି ଦଉଛନ୍। ଆଉ ବେସନ୍ ଦେମା ଆମେ, ଆପଣମାନେ ଚାହେଁବେ ବେଲେ ଚାଉଲ୍ ଚୁନା ବି ଦେଇପାରବେ, କି ଚାଉଲ୍ ଟିକେ ଅରୁଆ ଚାଉଲ୍ ବୁତୁରେଇ କରି ତାର୍ ପିଠଉ ବାଟି କରି ବି ଦେଇପାରବେ। ବେସନ୍ ଟିକେ ପହେଲା ହାତେ ମୋର୍ ମା ଗୁଲି ଦଉଛନ୍, ଫେଣ୍ଟି ଦଉଛନ୍ ଭଲ୍ କରି, ଲମ୍ପସ୍ ନି ରହେ ଯେନ୍ତା। ଦେଖୁନ୍, ପୁରା ଭଲ୍ କରି। ତାପରେ ଇ ବେସନ୍‌କେ ଆମେ ମହିରେ ଗୁଲି ଦେମା। ହେଇଗଲା, ମହିରେ ଗୁଲି ଦେମା। ଆପଣମାନେ ଯେତ୍କି ମୁଟା କରବାର୍ ଲାଗି ଚାହେଁବେ, ସେତ୍କି ବେସନ୍ ଦେବେ। ଦେଖିକରି ଟିକେ ଆମେ ସବୁ ଦେଇଦେନୁ, 2 ଚାମଚ ବାଗିର୍ ଗୁଲିଥିନୁ। ଆମେ ଟିକେ ବେଶୀ ବନଉଛୁଁ ବି, ବହୁତ ଲୋକ୍ ବି ଅଛୁଁ, ତିନି ଜଣ ସମସ୍ତେ ଅଛୁଁ। ବେଲେ ତିନି ଭାଇ ବହେନ୍ ଅଛୁଁ, ଆଉ ଆମର୍ ବେହେରା ଆଜ୍ଞା, ମୋର୍ ଭାଇବୋ, କ୍ରିସ୍, ଆନ୍ସି, ମୋର୍ ମା, ମୋର୍ ବାପା, ହେନ୍ତା କରି। ହେଥିର୍ ଲାଗି ବେଶୀ ଟିକେ ଆମିଲ୍ ବି ତ ବେଶୀ ଏକା ଭଲ୍ ଲାଗ୍ସି। ଆଉ ଇଟା ସବୁ ପନିପରିବା ସିଝିଗଲା ପରେ ଆମର୍ କଡି ଆଉ ଭେଣ୍ଡିକେ ପକେଇଦେନା, ଯେନ୍ ଭାଜିଥିନା ଯେ ଦେଖୁନ୍। ତାପରେ ଇଟା ଟମାଟୋ ପକଉଛୁଁ। ଇଟା ଆମର୍ ଟମାଟୋ ଇଟା ତାର୍ ମାନେ ମ୍ୟାସ୍ କରିକି ରଖା ହେଇଥିଲା ଟମାଟୋ। ତ ଇଟା ପକେଇ ଦଉଛୁଁ। ବେଶୀ ଟିକେ ଟମାଟୋ ପକାବେ, ଟମାଟୋ ଟିକେ ବେଶୀ ପକାଲେ ହିଁ ଭଲ୍ ଲାଗ୍ସି ଆମିଲ୍, ଆଉ ସୁନ୍ଦର ଦିଶସି ପୁରା ମସ୍ତ। ତ ଇଟା ଖାନା ପିନା ବି ଚାଲିଛେ ଦେଖୁନ୍ ଆମର୍ ପକୁଡ଼ି, ବିରି ବରା, ମସଲା ବରା, ଟମାଟୋ ଚଟନି, ଭୁଜା, ସଭେ ମିଶିକରି ଖାଉଥିନୁ ହେଟା। ଆଉ ରନ୍ଧା ବଢ଼ା ଚାଲିଛେ, ଖାନା ପିନା ଚାଲିଛେ, ସବୁ ଚାଲିଛେ ନ। ତ ଦେଖୁନ୍ ଆମର୍ ଆମିଲ୍ ଇଟା ଫୁଟିଗଲାନ, ମହି ପକେଇଦେମା ଇହାଦେ। ଆମେ ସବୁ ମହି ପକେଇ ଦଉଛୁଁ। ଦେଖୁନ୍ କେତେ ଆମ୍ବିଲ୍ ବନେଇଛୁଁ, ଆଉ ଟେଷ୍ଟି ବନିଥିଲା, ବହୁତ ଟେଷ୍ଟି ଲାଗୁଥିଲା ଆମ୍ବିଲ୍। ଇହାଦେ ବି ମୁଇଁ ଭଏସ୍ ଓଭର୍ କରୁଛେଁ ଯେ ଦେଖିକରି ଖାଇବାର୍କେ ମନ୍ ଲାଗୁଛେ, ହେତେ ଟେଷ୍ଟି ବନିଥିଲା। ଦେଖୁନ୍ କେତେ ସୁନ୍ଦର ଦିଶୁଛେ, ପୁରା ମାଉଥ୍ ୱାଟରିଂ ଦିଶୁଛେ। ତ ଆଉ ଇଟାକେ ପରଝି ଦେଲେ ରେଡ଼ି ହେଇଯିବା ଆମର୍ ଆମିଲ୍ ତୁନ୍। ଟିକେ ଫୁଟବା ଇଟା, ମହି ଆମେ ଇହାଦେ ଦେଇଛୁଁ ନା। ମୋର୍ ମା ହେଟା ଟିକେ ଟେଷ୍ଟ କଲେ, ଆମିଲ୍ ଖଟା ଟିକେ କମ୍ ଲାଗିଛେ ବୋଲୁଥିଲେ, ଆଉ ଟିକେ ଟମାଟୋ ଦେଇଦେନୁ ଆମେ ହେଥିର୍ ଲାଗି। ଆଉ ତାପରେ ପରଝି ଦେମା, ଇଟା ରେଡ଼ି ହେଇଗଲାନ ଦେଖୁନ୍। ପରଝନା ଟିକେ ଭଲ୍ କରି ପରଝିବେ ବେଲେ ବେଶୀ ଟେଷ୍ଟି ଲାଗ୍ସି ଆମିଲ୍ ତୁନ୍। ପରଝନା ମେନ୍ ଆମିଲ୍ ତୁନ୍ର। ତ ଲେସୁନ୍, ଶୁଖା ମିର୍ଚା, ମିସିଙ୍ଗା ପତର୍ ଆଉ ସୁର୍ଷୋ, ପାନ୍ ମୁହୁରି ଦେଇକରି ପରଝିମା। ଆପଣମାନେ ପଞ୍ଚ ଫୁଟନ୍ ଟିକେ ଦେଲେ ବି ହେବା। ଆମେ ପଞ୍ଚ ଫୁଟନ୍ ନି ଦେଇ, ସୁର୍ଷୋ ଆର୍ ପାନ୍ ମୁହୁରି ଦେଇଥିନୁ। ତ ଇଟା ଦେଖୁନ୍, ଗଞ୍ଜରେ ପରଝି ଦେମା, ମୋର୍ ମା ଗଞ୍ଜ ବସେଇ ଦେଇଛନ୍। ଆଉ ତେଲ୍ ଟିକେ କମ୍ ହେବା ବୋଲି ଆଉ ଟିକେ ତେଲ୍ ଦେଇଦେବେ। ତେଲ୍ ବି କମ୍ ଥିଲା ଗଞ୍ଜରେ, ହେ ଗଞ୍ଜରେ ତେଲ୍ ବାହାର କରିଥିନୁ ଆମେ, ଛାନ୍ନୁ ଯେ ବରା, ତ ହେଥି ଏକା ପରଝି ଦଉଛୁଁ ନ। ତ ହେଟା ସୁର୍ଷୋ ଦେଇଦେଲେ ନ। ତାପରେ ଇହାଦେ ଶୁଖା ମିର୍ଚା ଆଉ ପାନ୍ ମୁହୁରି ଦେଇଦେମା। ଦେଖୁନ୍, ପାନ୍ ମୁହୁରି, ଲେସୁନ୍ ଆଉ ଶୁଖା ମିର୍ଚା ଦେଇଦେମା, ଟିକେ ଭାଜ୍ମା। ତାପରେ ମିସିଙ୍ଗା ପତର୍ ପକେଇଦେମା ଆମେ। ବଢ଼ିଆ ଫ୍ଲେଭର୍ ଆଏସି, ମିସିଙ୍ଗା ପତର୍ ତ ମେନ୍ ଆମିଲ୍ ତୁନ୍ର। ଇଟାକେ ଭାଜିଦେମା ଟିକେ 2 ମିନିଟ୍ ବାଗିର୍, ଆଉ ସବୁ ଆମିଲ୍କେ ଆମେ ଇ ଗଞ୍ଜରେ ଢାଲିଦେମା। ତାର୍ ଟେଷ୍ଟ ବଢ଼ି ଯାଏସି, ଏନ୍ତା କଲେ ବହୁତ ଟେଷ୍ଟି ଲାଗ୍ସି। ଆମିଲ୍ ତୁନ୍ ମୋର୍ ମା'ର୍ ହାତର୍ଟା, ଆମର୍ ଗାଁର୍ ବି ସମସ୍ତେ ଯେନ୍ମାନେ ଖାଇଛନ୍, ସମସ୍ତେ ବହୁତ ପ୍ରଶଂସା କରସନ୍, ବହୁତ ବଢ଼ିଆ ବନାସ ବୋଲିକରି। ଦେଖୁନ୍, କେତେ ସାରା ଆମିଲ୍ ବନେଇଛୁଁ ଆମେ। ଆଉ ଫୁଲ୍ ଥିଲା ତ ହେଥିର୍ ଲାଗି ଦୁଇ ତିନ୍ ଡୁଆ ପହେଲା କାଢ଼ି ଦିଅ ଗୋ ମା, ପଡ଼ି ପୁଡ଼ା ଯିବା ବଏନି ଯେଟା, ମୋର୍ ମା କାଢ଼ୁଛନ୍। ଆଉ ତାପରେ ସବୁ ଆମିଲ୍କେ ଗଞ୍ଜେ ରୁକିଦେମା ଆଉ ଢାବିଦେମା, ତାର୍ ଫ୍ଲେଭର୍ ରହିଯିବା ଯେନ୍ତା। ଦେଖୁନ୍, କେତେ ସାରା ଆମିଲ୍ ବନେଇଛୁଁ ଆମେ। ବହୁତ ଟେଷ୍ଟି ଲାଗୁଥିଲା ଫ୍ରେଣ୍ଡମାନେ। ଆପଣମାନେ ମହିର ଆମିଲ୍ ବନାସନ୍ କି ନି ଯେ କମେଣ୍ଟ କରବେ, ମତେ ବତାବେ। ଦେଖୁନ୍, ଆମିଲ୍ ଆମର୍ ରେଡ଼ି ହେଇଗଲା। ତାପରେ ହେଟା ଟିକେ ଢାବିଦେମା, ତାର୍ ଫ୍ଲେଭର୍ ରହିଯିବା ବଏଲେ ମୋର୍ ମା। ଆଉ ତାପରେ ଆମର୍ ଧନିଆ ପତର୍ ଟିକେ ପକେଇଦେମା ଉପରେ। ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ, ପୁରା ମାଉଥ୍ ୱାଟରିଂ ଆମିଲ୍ ତୁନ୍ ହେଇଥିଲା, ବହୁତ ଟେଷ୍ଟି ଲାଗୁଥିଲା। ଆଉ ଇଟା ମୁଇଁ ଧନିଆ ପତର୍ ଟିକେ କାଟି ଦେଇଥିନି, ମୋର୍ ମା ପକେଇଦେଲେ। ଦେଖୁନ୍, ଇହାଦେ ଧନିଆ ପତର୍ ପକେଇକରି ମିଶେଇ ମୁଶା ଦେମା, ହେଇଗଲା ଆମର୍ ଆମିଲ୍ ତୁନ୍ ରେଡ଼ି। ଆଉ ମହି ଆମିଲ୍ ଆପଣମାନେ ବନାସନ୍ କି ନି ଯେ ମତେ କମେଣ୍ଟ କରବେ, ନି ବନାନ୍ ବେଲେ ଏହା ଟ୍ରାଏ କରବେ, ସତେ ବହୁତ ଟେଷ୍ଟି ଲାଗ୍ସି, ପୁରା ୟମ୍ମି ଲାଗ୍ସି। ତ ଦେଖିଲେ ଫ୍ରେଣ୍ଡମାନେ, ଆମର୍ ଆମିଲ୍ ତୁନ୍ର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ବତାବେ ମତେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲି। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ ଆଉ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ, ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ ଆଉ ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ସେୟାର କରବେ ହେବା ବେଲେ, ଆପଣମାନଙ୍କୁ ଭଲ୍ ଲାଗବା ବେଲେ। ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଆମର୍ ଚ୍ୟାନେଲ୍ ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ, ଦେଖବାର୍ ଲାଗି ଚାହୁଁଛନ୍ ଆଉ ଭିଡ଼ିଓ ମାନେ ବେଲେ, ଆମର୍ ଚ୍ୟାନେଲ୍କେ, ଆପଣମାନଙ୍କର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟା ଦବେଇ ଦେବେ। ଆଉ ଇ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।